ହ୍ୟାଲୋ, ନମସ୍କାର, welcome back to our channel। ଆଉ ଜୟ ମା ଦୁର୍ଗା, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆଉ ଆଜି ମୁଇଁ ବନାବି କୁଇଲେର୍ ଶାଗ୍। ତ ଚାଲୁନ୍, ମୁଇଁ କେନ୍ତା ଆଜି କୁଇଲେର୍ ଶାଗ୍ ବନାବି, ଆପଣମାନକେ ବତାବି। ଇଟା ଦେଖୁନ୍, ବଜାରରୁ ଆମେ କୁଇଲେର୍ ଶାଗ୍ ଆନିଥିଲୁ। ଆଉ ଯେନ୍ଟା କି ବଡ଼୍ ବଡ଼୍ ଢେଁଠି ଅଛେ, ସେଟାକେ ମୁଇଁ ଅଲଗେଇ ଦଉଛେଁ, ବାଛି ଦଉଛେଁ ଭଲ୍ ଭଲ୍ ପତର୍ ମାନକେ। ଗୁଟେ ଗୁଟେ ବଡ଼୍ ବଡ଼୍ ଫେର୍ ପତର୍ ଥିସି, ହେଟା ବାଛିକିରି ଏନ୍ତା ଅଲଗେଇ ଦେବେ। ତାରପରେ ଏଖେନ୍ ଦେଖୁନ୍, ଇଟା ମୁଇଁ ପାନିରେ ଧୁଇ ଦଉଛେଁ ଦୁଇ ତିନ୍ ଥର୍। ଆଉ ଇଟା ହେନ୍ତା ହିଁ ଗଛ ଉପରେ ଫଲସି କହିକିରି ଏତେ ମାଟି ନାଇଁ ବାହାରେ, ଫିର୍ ଭି ଟିକେ ଧୁଇ ଦେବାର କଥା, ଡଷ୍ଟ ତ ସବୁଆଡ଼େ ଅଛେ। ଏଖେନ୍ ଇଟା ମୁଇଁ ଗୁଟେ ଚାଲନିରେ ଶାଗ ଗୁଡ଼ାକେ ରଖିଦେଇଛେଁ, ଯେନ୍ତା କି ପାନିଟା ଝରିଯିବା। ତାରପରେ ଚାଲୁନ୍, ଏଖେନ୍ ମୁଇଁ କାଣା କାଣା କରିଛେଁ ଦେଖମା। ଇଟା ମୁଇଁ ଚନା ସିଝେଇ ଦେଇଛେଁ, ପିଆଜ ଛୋଟ୍ ଛୋଟ୍ କାଟିଛେଁ ଆଉ କିଛି ବଡ଼ି ନେଇଛେଁ। ଚନାକେ ମୁଇଁ ବତୁରେଇ ଦେଇଥିଲି ଆଉ ସିଝେଇକିରି ଦେଇ ଦେଇଛେଁ, ଇଥି ଦେମା କହିକି। ତାରପରେ ଶାଗକେ ଏଖେନ୍ କାଟି ଦଉଛେଁ ମୁଇଁ ଛୋଟ୍ ଛୋଟ୍ କରି, ଦେଖୁନ୍। ଏନ୍ତା ଛୋଟ୍ ଛୋଟ୍ କରି କାଟିଦେମା। ତାରପରେ ଏଖେନ୍ ଆମେ ଚାଲୁନ୍ କିଚେନ୍‌କେ ଯିମା ଆଉ ଶାଗ ବନାମା। ତ ଏଖେନ୍ ଚାଲୁନ୍ ଆରମ୍ଭ କର୍ମା। ପହଲେ ବଡ଼ିକେ ଟିକେ ଭାଜିଦେମା ସୁଖାରେ ନ ଲାଲ୍ କରି। ଏଥିରେ ତେଲ ତୁଲା ନି ଦେବେ, ହେନ୍ତା ହିଁ ସୁଖା ଭାଜବେ। ଦେଖୁନ୍, ଏଖେନ୍ ଇଟା ଲାଲ୍ ହେଇଗଲାନ, ଗୁଟେ ପ୍ଲେଟ୍‌ରେ ବାହାର କରିଦେମା। ନେକ୍ସଟ ଏଥିରେ ଟିକେ ତେଲ ଦେମା। ତେଲ ଗରମ ହେଇଗଲା ପରେ ଏଖେନ୍ ମୁଇଁ ଟିକେ ସୁରଷୋ ପକେଇଦେଲି। ସୁରଷୋଟା ଟିକେ ଫୁଟିଗଲା ପରେ ଏଖେନ୍ ଯେନ୍ କାଟିଥିଲା ପିଆଜକେ ଦେଇଦେମା। ପିଆଜକେ ଲାଲ୍ ହେବାର ପର୍ଯ୍ୟନ୍ତ ଭାଜମା। ଦେଖୁନ୍, ହାଲକା ଇଟା ବ୍ରାଉନ୍ କଲର୍ ଆସିଯାଇଛେ। ତାରପରେ ସେଥି ଶାଗ ପକାମା। ଶାଗକେ ଦେଇ ସାରଲା ପରେ ଏଖେନ୍ ଆମେ କିଛି ସ୍ୱାଦ ଅନୁସାରେ ଲୁଣ ଦେମା। ଶାଗରେ ଲୁଣକେ ଡାଇରେକ୍ଟ ଦେଲେ ଫିର୍ ଚଲବା, କିନ୍ତୁ ଗୁଟେ ଜାଗାରେ ରହିଯିସି, ମାନେ ମୁନଗା ଶାଗ ହେଲା କି ଇ କୁଇଲେର୍ ଶାଗ ହେଲା, ଭଲ୍ କରି ଟିକେ ଘାଣ୍ଟି ନାଇଁ ହୁଏ। ହେଥିର୍ ଲାଗି ଦେଖୁନ୍, ଇଟା ମୁଇଁ ଗୁଟେ ଗିନାରେ ପାଣି ନେଇଛେଁ, ତାରପରେ ସେଥିରେ ଲୁଣକେ ଦେଇକି ମିଶେଇ ଦଉଛେଁ। ଏଖେନ୍ ଦେଖୁନ୍, ଭଲ୍ କରି ଲୁଣଟା ପାଣିରେ ମିଶିଗଲା। ଆଉ ଚନା ଫେର୍ ସିଝାଲା ବେଲେ ଟିକେ ଲୁଣ ତ ଦେଇଥିଲି, ସେ ଜାଣିକିରି ଦେବେ। ଆଉ ଭାଜି ଶାଗ ହେଲା କି କାଣା ହେଲା, ସେଟା ଟିକେ ଯେତ୍କି ଫେର୍ ମନେକର 10-20 ଟଙ୍କାରେ ଆନିଥିଲେ ଗୁଟେ ଛୋଟ୍ ଗିନାରେ ନ ଶାଗଟା ହେସି, କିନ୍ତୁ ଇଟା ଟିକେ ବେଶୀ ହେସି, ବେଶୀ ନାଇଁ କମେ ସିଝିଗଲା ପରେ ଫେର୍। ଆଉ ଏଖେନ୍ ଦେଖୁନ୍, ମୁଇଁ ଲୁଣ ଦେଇଦେଲି, ଲୁଣ ପାଣି ଦେଇଦେଲି। ତାରପରେ ଏଇଟା ମୁଇଁ ଢକ୍କନଟା ଲଗେଇ ଦେଇଥିଲି। ଆଉ ଏଇଟା ସିଝିଗଲା ପରେ ଆମେ ସେଥିରେ ଚଣାକେ ଏଡ୍ କରିଦେମା। ଆଉ ଚଣା ସାଙ୍ଗେ ସାଙ୍ଗେ ବଡ଼ି ଫେର୍ ଦେଇଦେମା। ବଡ଼ିଟା ପକାବାର ମାନେ କାଣା କି ଯେତ୍କି ପାଣି ଅଛେ ବଡ଼ିଟା ଶୋଷି ନେଇଯିବା ଆଉ ସିଝିଯିବା ବଡ଼ିଟା ଫେର୍ ଟିକେ। ଆଉ ଟିକେ ଏଖେନ୍ କଭର୍ କରିଦେମା, ତାରପରେ ଆମର୍ ଶାଗ ରେଡି ହେଇଯିବା। ତ ଚାଲୁନ୍ ଏଖେନ୍ ଦେଖମା। ଦେଖୁନ୍, କେତେ ସୁନ୍ଦର ଶାଗଟା ରେଡି ହେଇଯାଇଛେ। ଆଉ ଆଜି ଇନେ ରଖମା। ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଧନ୍ୟବାଦ।